ଫ୍ରେଣ୍ଡସ୍, ତ ଏଟା ଅଛେ ଆମର୍ ଆଇଲା ଦିନର୍ ଭିଡିଓ ଏ। ତ ଆମେ ଯେନ୍ କାଲି ପୂଜାରେ ଯାଇଥିନୁ ଆମେ, ତ ହେଟା ଯେନ୍ ଦିନ ଆମେ ପୂଜାର ଆର ଦିନ ଏଟା ଏ। ତ ଏଇଟା ସକାଲୁ ଏଇଟା ସବ୍ ବସିଥିଲେ, ଗଧା ବୁଡ଼ା ଆମେ କରି କୁରା ସାରିଥିନୁ ନା, ନାସ୍ତା ବନାବାର୍ ଲାଗି ଏଇଟା ତିଆରି ଚାଲିଥିଲା। ଏଇଟା ଚନା ଆଲୁ ବସେଇଥିଲେ, 9ଟା ଚିଟକା ହଉଥିଲା। ତ ହେମାନେ ୟାଙ୍କର ସାଙ୍ଗେ ସବୁ ଆମେ କଥା ଲାଗି କରି ଆମେ ଏଇଟା ସବୁ ନାସ୍ତା ଉସ୍ତା ବନାବାର୍ ଲାଗି ରେଡି କରୁଛୁ। ଆଉ ଭଲ୍ ଲାଗୁଥିଲା, ତାଙ୍କର ସମସ୍ତଙ୍କର କଥାବାର୍ତ୍ତା ବହୁତ ବଢ଼ିଆ ଏ। ତ ଏଇଟା ପୂଜା ସରିଗଲା ରାତିରେ, ଆଉ ସକାଲେ ଏଇଟା ତାର୍ ଆର ଦିନର୍ ଭିଡିଓ ଏ। ତ ଏଇଟା ଯେନ୍ ଦିନ ଆମକୁ ରିଟର୍ନ ଆସବାର୍ ଥିଲା, ତ ଆମକୁ ଖାଇ ପିଇ କରି ଆମକୁ ଗାଡ଼ି ଥିଲା ଆମର୍ ହେଇ ମାନେ 3 ବଜେ ଗାଡ଼ି ଥିଲା। ତ ଇନୁ ଆମକୁ ଯିବାର୍ ବହୁତ ଦୂର୍ ପଡ଼ି ଯାଏସି ବୋଲି ଆମେ ଜଲ୍ଦି ଆମକୁ ଖାଇ ପିଇ କରି ଇନୁ ବାହାରିବାର୍ ଅଛେ। ତ ଏଇଟା ଇନେ ସମସ୍ତେ ଏଇଟା ଅଛନ୍। ତ ଏଇଟା ମତେ କୁରକୁରେ ଆନିଥିନୁ ବେଲେ ସେଟାକେ ଖାଉଥିନି ବସିକରି। ବହୁତ ବଢ଼ିଆ, ମାନେ ଭୋକ୍ ବି ଲାଗୁଥିଲା, ନାସ୍ତା ବନବାର୍ ବହୁତ ଲେଟ୍ ହେଇଗଲା। ତ ହେଥିର୍ଲାଗି ବସିକରି କୁରକୁରେ ଖାଉଥିନି। ତ ଏଇଟା ଏଛେନ୍ ପୁରୀ ବନା ଚାଲିଛେ। ଏଇଟା ମୋର୍ ନଣନ୍ଦ ଏଇଟା ବେଲୁଛନ୍ ଆଉ ମୁଇଁ ଛାନ୍ମି ଏ। ହେନ୍ତା କରି କରି ସବୁ ଏଇଟା ଛାନି ଛୁନା ଦେନୁ, ସମସ୍ତଙ୍କୁ ଖାଇବାର୍ ପିଇବାକେ ଦିଆହେଲା। ତାପରେ ଆମେ ଟିକେ ଯିମୁ, ଏଇଟା ଏଛେନ୍ ଯାଉଛୁଁ, ଇଆଡ଼େ ଟିକେ ବୁଲବାର୍ ଲାଗି ଯାଉଛୁଁ। ଏଇଟା ରେଲ୍ ପଟ୍ରି ଏ, ଇଆଡ଼ୁ ଟ୍ରେନ୍ ଯାଏସି ବେଲେ ଇଆଡ଼େ ବନ୍ଦ ଅଛେ, ତ ଆମେ ଯାଉଛୁଁ ଟିକେ ହେନ ବୁଲି ବୁଲା କରି ଟିକେ ଆସ୍ମୁ ବୋଲିକରି। ଏଇଟା ସବୁ ନାସ୍ତା ଉସ୍ତା କରି ସାରନୁ, ଆଉ ଗାଡ଼ି ତ ଏଛେନ୍ ଲେଟ୍ ଅଛେ, ଆଉ ରନ୍ଧା ବଢ଼ା ବି ଚାଲିଛେ। ଯେନ୍ କି ଯେନ୍ ବଲି ଦିଆ ହେଇଥିଲା, ଛେଲ୍ ବଲି ଦିଆ ହେଇଥିଲା, ତ ସେଟା ମାନେ ରନ୍ଧା ହଉଛେ, ସେଟା ପ୍ରସାଦ ହିସାବରେ ସବୁ ଗ୍ରହଣ କରବେ। ତ ସେଟା ରନ୍ଧା ରୁନ୍ଧି ଚାଲିଛେ ବେଲେ ହେଇଥିର୍ ଲାଗି ଆମେ ଇଆଡ଼େ ତ ଆମେ ଟିକେ ବୁଲି ବୁଲା ଆସିଛୁ। ତ ଫ୍ରେଣ୍ଡସ୍, ଆପଣମାନେ ଏବେ ଦେଖୁନ୍, ଇନର୍ ଜାଗା ବହୁତ ସୁନ୍ଦର ଏ ଆଉ ଭଲ୍ ଲାଗଲା ଏ। ତ ଇଟା ଖରାରେ ବସିଛୁଁ, ଆଉ ଇନ ଟିକେ ଥଣ୍ଡା ବି ବହୁତ ପଡୁଛେ ଏ। ତ ହେଇଥିର୍ ଲାଗି ବୋଲିକରି ମାନେ ଟିକେ ଖରାରେ ବସଲେ ଭଲ୍ ଲାଗୁଛେ। ଆଉ ଏଇଟା ଇଆଡ଼େ ବନ୍ଦ ଅଛେ ବୋଲିକରି ଆମେ ରେଲ୍ ପଟ୍ରି ଉପରେ ବସି ପାରିଛୁଁ। ଏଇଟା ମୋର୍ ନଣନ୍ଦ ଏଇଟା ଭିଡିଓ ବନଉଛନ୍ ସବୁଆଡ଼େ। ତ ଏଇଟା ଦେଖୁଥିବେ ପୁରା ମାନେ ଏଇଟା ପୁରା କେତେ ଆକାରୁ ଲାଗିଛେ ପୁରା। ତ ଏଇଟା ଦେଖୁଥିବେ କେଡ଼େ ବଡ଼ ମାନେ ଗାଁ ଏ, କେଡ଼େ ବଡ଼ ଯେ ମାନେ ଜାଗା ଏ। ତ ଏଇଟା ସବୁ ଏଇଟା ଆମେ ବସିଛୁଁ ଏ। ତ ଫ୍ରେଣ୍ଡସ୍, ଏଇଟା ଆପଣମାନେ ବି ଦେଖୁନ୍ ଏ। ଆଉ ଏଇଟା ମାନେ ଇ ଗାଁର ନାଁ ହଉଛେ ଧନବାସ ଯେ। ତ ଫ୍ରେଣ୍ଡସ୍, ଇନ ଆମେ ଯାଇଥିନୁ, ବହୁତ ହିଁ ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା ଏ। ଆଉ ମାନେ ସବୁବେଲେ ଗୁଟେ ଗୁଟେ ସହର୍ ଜୀବନେ ବୁଲି ଗଲେ ଗୁଟେ ବହୁତ ଭଲ୍ ଲାଗ୍ସି ଏ। ଆଉ ଏଇଟା ମୋର୍ ଶାଶ୍ ବି ଇଟା ଆସିକରି ବସଲେ ସେମାନେ ବି। ତ ମା ବି ଇଟା ନାସ୍ତା ଉସ୍ତା କରିକିନା ବସିଛନ୍। ତ ଗଲେ ଇଟା ଟିକେ ଗଧା ଗୁଧି କରବେ। ଆଉ ଇନର୍ ପାନି ତ ବହୁତ ହିଁ ଥଣ୍ଡା ଏ, ତ ହେଇଥିଲାଗି ମା ଟିକେ ଲେଟ୍ କରି ଗାଧମି କହେଲେ। ଆଉ ମା ଗାଧି ଗୁଧା ଦେବେ, ଟିକେ ବଏସୁଁ ଇନ, ଗାଧି ଗୁଧା ସାରଲେ ତାପରେ ଆମେ ଖାଇ ଖୁଆ କରି ଆମେ ବାହାରି ଯିମୁ। ଇନୁ ଆମକୁ ଯିବାର୍ ତ ବହୁତ ଲେଟ୍ ଲାଗିଯିବା, ଷ୍ଟେସନ୍ ତ ଇନୁ ବହୁତ ଦୂର୍ ଅଛେ ରେଲୱେ ଷ୍ଟେସନ୍ ଏ। ତ ଏଟା ଆମେ ତିନି ଜଣ ଆସିକରି ଏଟା ବସିଛୁଁ ଇନ, ଆରୁ ଭିଡିଓ ଗୋଟେ ବନଉଛୁଁ। ତ ଫ୍ରେଣ୍ଡସ୍, ଆପଣମାନେ ବି ଦେଖୁନ୍। ତ କେନ୍ତା ଲାଗଲା ଇ ଜାଗାଟା, ଆପଣ ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ନୂଆ ନୂଆ ଜାଗା ଯିବାର୍ କଥା ଏ, ଆରୁ ସବୁବେଲେ ତ ଏନ୍ତା ଜାଗା ମାନେ ଯାଇ ନାଇଁ ହୁଏ। ତ କାମ୍ ପଡ଼ଲା ବୋଲି ଆମେ ଇନକେ ଯାଇଥିନୁ ବୋଲେ ବହୁତ ଭଲ୍ ଲାଗଲା ଜାଗାଟା। ଆଉ ଚଲୋ ଫ୍ରେଣ୍ଡସ୍, ଦେଖ ଆପଣମାନେ ବି ଆଗକେ। ତ ଆମେ ବି ବସିଛୁଁ, ଆମେ ପଲେଇ ଆସ୍ନୁ ହେନୁ। ତ ଏଟା ବସିଛୁଁ, ଏଟା ସବୁ ମୋର୍ ହଜବେଣ୍ଡ ବି ରେଡି ହେଇଗଲେନ। ଆଉ ରନ୍ଧା ବଢ଼ା ନି ସରବାର୍ ତାଲେ ଲେଟ୍ ଲାଗୁଛେ, ତ ଲେଟ୍ ହେବା ବେଲେ ଫିର୍ ଆମର୍ ଗାଡ଼ି ଛାଡ଼ି ଯିବା। ତ ହେଇଟା ଦେଖୁଛୁଁ କାଣା ହଉଛେ। ଆଉ ହେଇଯାଇଥିଲା, ଆମର୍ ଯିବାର୍ ଆଗରୁ ହେଇଯାଇଥିଲା, ତ ଆମେ ଖାଇ ଦେଇଥିନୁ ହିଁ। ତ ଏଇଟା ସବୁ ଇନ ବଲି ଦିଆ ହେଇଥିଲା ଫ୍ରେଣ୍ଡସ୍, ଆପଣମାନେ ତ ଜାଣିଥିବେ ଇନ ବଲି ଦିଆ ହେଇଥିଲା। ଆଉ ଏଇଟା ମା'ଙ୍କୁ ଆଜି ହିଁ ବିସର୍ଜନ କରିଦେବେ, ରାତିରେ ବିସର୍ଜନ କରିଦେବେ। ବେଶୀ ଦିନ ନାଇଁ ରଖସନ୍ ମୂର୍ତ୍ତିଟା ତ ହେଇଥିର୍ ଲାଗି ବୋଲିକରି। ତ ଏଇଟା ମା'ଙ୍କୁ ଟିକେ ଦର୍ଶନ କରିନେମା। ଆଉ ତା ନିଅ ସମସ୍ତେ ଫ୍ରେଣ୍ଡସ୍, ମା'ଙ୍କୁ ଆପନା ଆପନା ଦୁଃଖ ବତେଇ ଦେବେ। ଆଉ ମା ତ ସବକର୍ ଦୁଃଖ ଶୁନସନ୍ ହିଁ ଆଏ। ତ ଫ୍ରେଣ୍ଡସ୍, ଚଲୋ, ଆରୁ ପୁରା ଆପଣମାନଙ୍କୁ ମୁଇଁ ଭଲସେ ଦେଖେଇ ଦଉଛେ ମା'ଙ୍କୁ। ଆଉ ଇଟା ଦେଖୁଥିବେ, ଇଟା ଏନ୍ତା ଘରେ ଝୋଟି ମାନେ ପୁରା ଡିଜାଇନ ମାନେ ଇଏରେ କରିଦେଇଛନ୍, ପେଣ୍ଟରେ ପୁରା ସବୁଦିନ ଲାଗି କଲର୍। ତ ଇଟା ସବୁ ପୂଜା ଉଜା ହେଇଥିଲା, ତ ଇଟା ସବୁ ଭୋଗ ରାଗରେ ସବୁ ରଖା ହେଇଥିଲା, ତ ସବୁ ଯିଏ ଯାହାର ଆସି ଆସି କରି ନଉଛନ୍। ତ ଇଟା ମା'ଙ୍କୁ ଦର୍ଶନ କରିନିଅ। ତ ଫ୍ରେଣ୍ଡସ୍, ଇଟା ଆମେ ଖରାରେ ବସିଛୁ, କେତେବେଲେ ହେବା ବେଲେ ଖାଇକରି ଆମେ ବାହାରିମୁନୁ। ଆମର୍ ଅଟୋ ବି ନେଇ ଆସିବାର୍ ତାଇଲେ, ଯାହାକୁ ଆମେ ପଚରାନୁ, ମାନେ ଫୋନ୍ କରବାର୍ ଲାଗି କହିଥିନୁ କି ଅଟୋ ବାଲା ଗୁଟେ କହିଦବ, ସେ ହିଁ ଲେଟ୍ କରେଇଦେଲା। ସେମାନେ ହିଁ ମାନେ ଲେଟ୍ରେ ମାନେ ଫୋନ୍ କଲେ ଆସୁଛି ଆସୁଛି କହିକରି ସେ ନେଇ ଆସୁଥିଲା। ତ ହେଟା ହେଇଗଲାନ, ଖାଇବା ରେଡ଼ି ହେଇଗଲାନ। ତ ଏଛେନ୍ ଆମେ ଯାଉଛୁ ଖାଇବାର୍ ଲାଗି। ଇନ ସବୁ ରନ୍ଧା ରନ୍ଧି ହେଇଥିଲା। ତ ତ ହଣ୍ଡା ଡେକ୍ଚି ଆଣିକରି ସବୁ ରନ୍ଧାରନ୍ଧି କରିଥିଲେ। ତ ଏଛେନ୍ ଯିମୁ ଆମେ ଖାଇବାର୍ ଲାଗି। ଆଉ ଫେର୍ ଆମକୁ ଗାଡ଼ି ଥୋଇବାର୍ ଅଛି। ଏଟା ମୋର୍ ନଣନ୍ଦ ଏଟା ପତର୍ ଉତର୍ ବାଢ଼ି ମାନେ ଦେଇ ଦଉଛନ୍, ମାନେ କି ଖାଇବାର୍ ଦେବେ ବୋଲିକରି। ତ ଭଲ୍ ନି ଲାଗ୍ସି ନା, କାହାର୍ ଘରକେ ଗଲେ ବି କିଛି ଟିକେ ନେଇ କରି ଲାଗଲେ ଭଲ୍ ନି ଲାଗ୍ସି। ତ ଆମେ ତ ବେଶୀ ଦିନ୍ ରହି ବି ନେଇ ଯେ କାଣା କରମୁ, ଆମେ ମାନେ ଗନୁ ଆର୍ 2 ଦିନ୍ ହେଇଗଲା, ମତଲବ୍ ଗୁଟେ ଦିନ୍ ଗନୁ ଆର୍ ଗୁଟେ ଦିନ୍ ରିଟର୍ନ ଆସ୍ନୁ। ପୂଜା ସର୍ଲା ଯେନ୍ତା, ତାର୍ ଆର ଦିନ ଆମେ ରିଟର୍ନ ହିଁ ଆସିଗନୁ ଏ। ତ ଆମକୁ ମାନେ ଅଟୋ ଆମର ଆସ୍ବା, ମାନେ ଫୋନ୍ କରାହେଇଛେ, ଆସିଯିବା। ମାନେ ଆମକୁ ଇନୁ ଜଲ୍ଦି ବାହାରି ଯିବାର ଅଛେ, ବରଂ ଆମକୁ ଗାଡ଼ି ଜଗବାର ଅଛେ, ଲେକିନ୍ ଆମର୍ ଲେଟ୍ ହେଇଯିବା ନେଇ ତ। ତ ହେଇଥିର୍ ଲାଗି ବୋଲିକରି ଜଲ୍ଦି ଜଲ୍ଦି ଖାଇକରି ଇଟା ଆମେ ବାହାରୁଛୁ। ତ ଫ୍ରେଣ୍ଡସ୍, ଦେଖୁନ୍ ଆପଣମାନେ, ଆଉ ଆମେ ଏଛେନ୍ ମାନେ ଖାଇକରି ଆମେ ଏଛେନ୍ ବାହାରି ଯିମୁ। ତ ଭାତ୍ ଆଉ ସବଜି, ଦାଲ୍ ଆଉ ମଟନ୍ ହେଇଥିଲା। କିଛି ନି, ଆଉ ହେଇଯିବା। ସବଜି ଦେଇଛି। ପାଏନ୍, ପାଏନ୍, ପାଏନ୍। ଏଛେନ୍ ଆମେ ଖାଇ ବସ୍ନୁ ଆଉ ଗରମ ଗରମ ଏଛେନ୍ ହିଁ ଉତରେଇଥିଲେ ଭାତ୍, ଦାଲ୍ ଆଉ ମଟନ୍। ଆରୁ ତମର୍ ସବଜି ହେଇଥିଲା, ହେଲେ ସବଜି ବସା ହେଇଥିଲା। ତ ସବଜି ମୁଇଁ ହେଥିର୍ ଲାଗି ମାନେ ନେଇ ବନିଥିଲା ବେଲେ ସବଜି ନେଇ ଦେଇ, ଏଟା ମଟନ୍ ବନିଥିଲା। ମଟନ୍ ବି ଠିକ୍ ସେ ନେଇ ସିଝି, କାଁ ଆମର୍ ଗାଡ଼ି ଲେଟ୍ ହେଇଯିବା ବୋଲିକରି ଆମେ ଜଲ୍ଦି ଜଲ୍ଦି ଖାଇ ଦଉଛୁଁ। ତ ପ୍ରସାଦ ବୋଲିକରି ଟିକେ ଗ୍ରହଣ କରବାର୍ କଥା, ଆଉ କିଛି ନାଇଁ। ଆଉ ତ ମାନେ ଇନୁ ମାନେ ଆମ ହଡ଼ବଡ଼ାତୁ ନାଇଁ, କାଁ କରନା ଆମକୁ ଇନୁ ପୁରା ଯିବାର ଷ୍ଟେସନ୍ ତ ବହୁତ ଲେଟ୍ ହେଇଯିବା। ଆଉ 3-4 ବଜେ କରି ପାଖାପାଖି ଆମର୍ ଟ୍ରେନ୍ ଅଛେ। ତ ଇଟା ଆମେ ଏଛେନ୍ ବାହାରି ଗନୁ, ଆମର୍ ଅଟୋ ଆସିଗଲା, ଆମେ ବାହାରି ଗନୁ ଷ୍ଟେସନ୍ ଯିବାର୍ ଲାଗି। ତ ଏଟା ଷ୍ଟେସନ୍ ଯିବାର୍ ଲାଗି ଏଟା ବାହାରି ଗନୁ ସମସ୍ତଙ୍କନୁ ଭେଟ୍ ଘାଟ୍ କରିକିନା। ଆଉ ଭଲ୍ ଲାଗଲା ଇନର୍ ଜାଗା ମାନେ ସବୁଆଡ଼େ। ଇଟା ଦେଖୁଥିବେ, ଇଟା ଟ୍ରେନ୍ ପାର୍ ହଉଛେ, ଟ୍ରେନ୍ ପଟରି ପାର୍ କରିକିନା ଆମେ ଯିମୁ ସିଆଡ଼େ। ଇଆଡ଼େ ବି ଗୁଟେ କାଲୀ ପୂଜା ହଉଛେ ଇନ, ମାନେ ହେତ୍କି ବେଲକେ ସବୁଆଡ଼େ ଏନ୍ତା କାଲୀ ପୂଜା କରସନ୍। ଇନ ବି ପୂଜା ଚାଲିଥିଲା, ମୂର୍ତ୍ତି ବସେଇଥିଲେ। ତ ଆମେ ଦେଖବାର୍ ଲାଗି ଉତରିମୁ ବୋଲୁଥିଲୁ, ଲେକିନ୍ ଲେଟ୍ ହେଇଯିବା, ଫିର୍ ଟ୍ରେନ୍ ଯେନ୍ତି ପାର୍ ହେବା ତୁରନ୍ତ ଆମେ ବାହାରି ଯିମୁ ଷ୍ଟେସନ୍ ଲାଗି। ତ ଏଟା ଏଛେନ୍ ଦେଖୁଥିବେ, ଇନ ପୁରା ଇନ ରୋଡ୍ ରାସ୍ତା ମାନେ ସବୁ ପୁରା ଭିଡ଼୍ ଚାଲିଥିସି, ସବୁବେଲେ ଭିଡ଼୍ ଚାଲିଥିସି। ତ ଏଇଟା ମାନେ ଗୁଟେ ଗୁଟେ ଗାଡ଼ି ମାନେ ଭିଡ଼୍ ହେଇଗଲେ ଫଟ୍ କରି ଯାଇ ଆସି ନାଇଁ ହେସି। ତ ଏଇଟା ଦେଖୁଥିବେ, ଆମେ ଆସିକରି ପହଞ୍ଚି ବି ଗନୁନ ଷ୍ଟେସନ୍କେ। ଜଲ୍ଦି ଜଲ୍ଦି ଯାଉଛୁଁ, କାଁ କରି ଆମକୁ ଟିକଟ୍ ବି କଟାବାର ଅଛେ। ଆଉ ଆମେ ରିଜର୍ଭେସନ୍ କରି ନେଇଥିନୁ, କାଁ କରି ୱେଟିଂ ଥିଲା ବୋଲିକରି ଆମେ ରିଜର୍ଭେସନ୍ ନାଇଁ କରିନୁ। ତ ଏଇଟା ଟିକଟ୍ କରମୁ ବୋଲିକରି ଆମେ ଜଲ୍ଦି ଜଲ୍ଦି ଯାଉଛୁଁ। ମାନେ ଜଷ୍ଟ ଆମେ ଟିକଟ୍ କରିକିନା ଆମେ ଟ୍ରେନ୍ ପାସ୍କେ ପହଞ୍ଚିଛୁଁ, ଆର୍ 5 ମିନିଟ୍ ଗାଡ଼ି ଛାଡ଼ିଛେ। ନାଇଁ ହେଲେ ଆମେ ଯଦି ନାଇଁ ପହଞ୍ଚିଥିଲେ, ଆମର୍ ଗାଡ଼ି ଆଜି ପଲେଇ ଯାଇଥିତାନ। ତ ଫ୍ରେଣ୍ଡସ୍, ଯା ହଉ ଆମକୁ ଟ୍ରେନ୍ ମିଲିଗଲା ହେ। ତ ହେତ୍କି ବେଲେ ଆର୍ ମୁଇଁ ଭିଡ଼ିଓ ଆମେ ନାଇଁ ବନେଇ ପାରିନ। ହଡ଼ବଡ଼ି ହଡ଼ବଡ଼ି ସବ୍ ଦୌଡ଼ତେଲ୍ ପୁରା ଆମେ ଗନୁ ପୁରା ଟ୍ରେନ୍ ତକ୍, ମାନେ ଟ୍ରେନ୍ ପାସ୍କେ ଆମେ ପଲାନୁ। ମୋର୍ ହଜବେଣ୍ଡ ଗଲେ, ସେମାନେ ଟିକଟ୍ କଟି କରି ଆସ୍ଲେ। ତ ଏଇଟା ଏଛେନ୍ ଦେଖୁଥିବେ, ଏଇଟା ଟ୍ରେନ୍ ପୁରା ଲାଗିଛେ। ତ ଏଇଟା ଦେଖୁଥିବେ, ଛାଡ଼ିଦେଲା। ମାନେ ଯେନ୍ତି ଆମେ ବସିଛୁ, ମୋର୍ ହଜବେଣ୍ଡ ଟିକଟ୍ କଟେଇକରି ଆସିନି ଥିଲେ ନ, ଏଟା ମାନେ ଟେନସନ୍ ହଉଥିନୁ ଆଉ ପହଞ୍ଚିବେ କି ନି ବୋଲିକରି। ପହଞ୍ଚି ଗଲେ, ତୁରନ୍ତ ବସିଛନ୍ କେନି ଗାଡ଼ି ଛାଡ଼ିଦେଲା। ଏଟା ଗାଡ଼ି ଛାଡ଼ିଦେଲାନ। ଏଛେନ୍ ଧାନବାଦରୁ ରାଉରକେଲା ଯିବାର୍ ଅଛେ। ତ ଏଇଟା ଆମେ ଏଛେନ୍ ବାହାରି ଗନୁ ଆମର୍ ରାଉରକେଲା ଯିବାର୍ ଲାଗି। ତ ଏନ୍ତା ହିଁ ହେସି, ହଡ଼ବଡ଼ ହଡ଼ବଡ଼ ହେଇକରି ଯିବାର୍ ହେସି ଏ। ଆଉ ନାଇଁ ବାହାରିଥିତୁ ଏତେ ଜଲ୍ଦି ବେଲେ ଆମର୍ ଆଜି ଗାଡ଼ି ଲେଟ୍ ହେଇଯିତା। ତ ଫ୍ରେଣ୍ଡସ୍, ଦେଖୁନ୍ ଆପଣମାନେ ଆଗକେ। ଜାଗା ଭଲ୍ ଅଛେ। ଇଟା ଏଛେନ୍ ବୋକାରୋ ଷ୍ଟେସନ୍ ଟିକେ ଡେରି ଅଟକାସି। ତ ଦିଦିଙ୍କର୍ ମା ଘରେ ଇନ ରହେସନ୍। ତ ସେମାନେ ବୋକାରୋରେ ରହେସନ୍, ତ ମାନେ ଚାଲିକରି ବି ଷ୍ଟେସନ୍ ତକ୍ ପଲେଇ ଆଏସନ୍। ତ ସେମାନେ ଆସିଥିଲେ ଭେଟ୍ କରବାର୍ ଲାଗି, ଆଉ ଆମର୍ ଲାଗି ଖାଇବାର୍ ବି ଆନି ଦେଇଥିଲେ, ମାନେ ସବୁ ରୁଟି ସବଜି ସବୁ ଆନି ଦେଇଥିଲେ। ତ ଆମେ ଟିକେ ଡେରି ଯେନ୍ ଅଟକିଲା, ତ ଆମେ ହେମାନଙ୍କର୍ କଥାବାର୍ତ୍ତା ହେନୁ। ସବୁ ଆସିଥିଲେ, ତାଙ୍କର୍ ବାପା, ମା, ତାଙ୍କର୍ ବହେନ୍ ମାନେ ସମସ୍ତେ ଆସିଥିଲେ। ଆଉ ଖାଇବାର୍ ଆନି ଦେଇଥିଲେ। ଆଉ ଗଲା ଦିନ ବି ସେମାନେ ଆନି ଦେଇଥିଲେ ବୋଲେ ହେଟା ଆମେ ଭିଡ଼ିଓ ନେଇ ବନେଇଥିନୁ ଏ। ତ ବେଶୀ ଡେରି ନାଇଁ ଅଟକାସି, ମାନେ 5-10 ମିନିଟ୍ ଅଟକାସି। ତ ହେତ୍କି ଭିତରେ ତାଙ୍କର୍ ଆମେ ଭେଟ୍ କରିଦେନୁ। ଆଉ ତାପରେ ଏଟା ଏଛେନ୍ ଗାଡ଼ି ଛାଡ଼ିଦେବାର୍ ଟାଇମ୍ ହେଇଗଲା, ଏଟା ଗାଡ଼ି ଛାଡ଼ିଦେବା ଏଛେନ୍। ତ ଫ୍ରେଣ୍ଡସ୍, ଆଉ ତାଙ୍କୁ ଏଛେନ୍ ବାଏ କରିକିନା ଆମେ ବି ଗାଡ଼ିରେ ବସିଯିମୁ। ଆଉ ବେଶୀ ଡେରି ନାଇଁ ଅଟକାଉଥିଲା, ବେଶୀ ମାନେ ହେତିର୍ନୁ 5-10 ମିନିଟ୍ ହିଁ ଅଟକାଲା ଗାଡ଼ି। ତ ସେଥିର୍ ଭିତରେ ତାଙ୍କର୍ ସାଙ୍ଗେ ଆମେ ଭେଟ୍ କରିଦେନୁ। ଛୁଆକେ ମୁଇଁ ଖାଇବାର୍ ଲାଗି ସେ କାଣା କୁରକୁରେ ଚିପ୍ସ ଖାଇବାର୍ ଲାଗି ଛୁଆକେ ବି ପଇସା ଧରାନି, ସେ ଛୁଆ ନଉ ହିଁ ନାଇଁ ଥିଲେ। ତ ଏଛେନ୍ ଆମର୍ ଗାଡ଼ି ଛାଡ଼ିଦେଲା ଫ୍ରେଣ୍ଡସ୍। ତ ଆମେ ଏଇଟା ଏଛେନ୍ ଯାଉଛୁଁ ଆମର୍ ରାଉରକେଲା। ତ ଏଇଟା ତାଙ୍କର୍ ପାଖେ ଅଛେ ଘର୍ ବୋଲେ ସେମାନେ ଆସିଗଲେ ଭେଟ୍ କରବାର୍ ଲାଗି। ଟାଟା। ବାଏ ବାବୁ। ଏଛେନ୍ ଆମେ ଅଣ୍ଡା ଚପ୍ ଖାଉଛୁଁ, ଆଉ ଇନର୍ ଅଣ୍ଡା ଚପ୍ ବହୁତ ଭଲ୍ ଲାଗ୍ସି କହେଲେ ବେଲେ ଏଇଟା ଆମେ ଅଣ୍ଡା ଚପ୍ ମଙ୍ଗାନୁ। ହେଲେ ଏତେ ଖାସ୍ ନି ଲାଗୁଥିଲା, ବସ୍ ଖାଲି, ମାନେ ତମର୍ ବେସନରେ ଯେନ୍ ବଡ଼ା ବନାସନ୍ ହେନ୍ତା ଟାଇପ୍ର ଖାଲି ଥିଲା, ଆଉ ଅଣ୍ଡା ଫାଲେ ହିଁ ଥିଲା। ଏତେ ତ ମଜା ନାଇଁ ଲାଗଲା, ଲେକିନ୍ ଚଲୋ, ଟ୍ରେନ୍ରେ ବି ଅଣ୍ଡା ଚପ୍ ମିଲୁଥିଲା, ଭଲ୍ ଲାଗଲା ହେଟା ଖାଇକରି। ତ ଫ୍ରେଣ୍ଡସ୍, ଏଇଟା ଏଛେନ୍ ଆମେ ଇଟା ମାନେ ଭୁକ୍ ଲାଗଲା ବେଲେ ଇଟା ଆମେ ସବୁ ଖାଉଛୁଁ। ନିମକି ଗାଁଠିଆ ସବୁ ମୁଇଁ ଘିନି କରି ନେଇଥିନି ହେନକେ। ଆଉ ମାନେ ଏତେ ଦୂର ରାସ୍ତା ଏ, କେତେବେଲେ କାଣା ଭୁକ୍ ଲାଗ୍ବା, ଆଉ ବାହାରର୍ ଚିଜ୍ ଏତେ ବି ଟ୍ରେନ୍ରଟା ଏତେ ଖାଇବାର୍ ଭଲ୍ ନାଇଁ ଲାଗ୍ସି। ତ ହେଥିର୍ଲାଗି ଇଟା ଏଛେନ୍ ଆମେ ସବୁ ଇଟା ଖାଉଛୁଁ, ଗାଁଠିଆ, ଚୁଡ଼ା, ମିକ୍ସଚର୍ ସବୁ ନେଇକରି ଯାଇଥିନୁ ଇଟା। ଆରୁ ବେଶୀ ଭିଡ଼୍ ନାଇଁ, ଆରାମସେ ବସିକରି ଗନୁ, ଆରାମସେ ବସିକରି ଆଇନୁ, ଆଉ ରିଜର୍ଭେସନ୍ କରବାର୍ ବି ନାଇଁ ପଡ଼ଲା ଏ। ତ ଏଇଟା ଏଛେନ୍ ସବୁ ଇଟା ଯାହା ନେଇଥିନୁ ଟିକେ ଟିକେ ଖାଉଛୁଁ। ବହୁତ ଏନ୍ଜୟ କନୁ ଆମେ ଟ୍ରେନ୍ରେ। ଆମେ ଚାରି ଜଣ ଯାଇଥିନୁ, ମୋର୍ ଶାଶ୍, ନନ୍ଦ, ମୁଇଁ ଆଉ ମୋର୍ ହଜବେଣ୍ଡ, ଆମେ ଚାରି ଜଣ ଯାଇଥିନୁ। ବହୁତ ମଜା ଲାଗଲା, ବଢ଼ିଆ ଏନ୍ଜୟ କରିକିନା ଆମେ ଆସ୍ନୁ ଏ। ତ ଏଇଟା ଟିକେ ଟ୍ରେନ୍ରେ ଟିକେ ମଜା କରୁଛୁଁ। ମୋର୍ ହଜବେଣ୍ଡ ବେଶୀ ହସଉ ହିଁ ଥିସନ୍, ସେମାନେ ଟିକେ ଟିକେ କଥାରେ ଖାଲି ହସଉଥିବେ। ଆଉ ତାଙ୍କର୍ ମସ୍ତି କରି କରି ସେମାନେ ପୁରା ଆସ୍ଲେ ପୁରା। ଆଉ ତ ଏଇଟା ଆମର ଅଗଲ୍ ବଗଲ୍ ବି ହେଟା ଜାଗା ମାନେ ଆରାମସେ ବସିଥିନୁ, ଆସିଗଲେ ଲୋକ୍, ଭିଡ଼୍ ହେଇଗଲେ, ବସିଗଲେ ବେଲେ। ସମସ୍ତେ କେତେ ମସ୍ତ ଶୁଉଛନ୍ ନାନୀ। ଲୋକର ଝୁମରା ଦେଖି ଲୋକ ଝୁମରାଲା। ତ ଶୁଅ, କିଏ ମନା କଲା? ଶୁଅ, ଶୁଅ। ଏଛେନ୍ ଆନି ଦେଇଥିଲେ ଦିଦିଙ୍କର ତାଙ୍କର୍ ମା ଘରେ ଏଇଟା ରୁଟି, ତଡ଼କା ଆଉ ତମର ଆଲୁ ଭୁଜିଆ, ଏଟା ସବୁ ଆନିଥିଲେ। କେତେଟା ରୁଟି ଆନି ଦେଇଥିଲେ, ତ ଆମେ ଖାଇକରି ବି ମାନେ ଗୁଟେ ଦୁଇଟା ଏନ୍ତା ବଞ୍ଚିଗଲା ଏ। ତ ମାନେ ଏଇଟା ସବୁ ଆନି ଦେଇଥିଲେ। ଆମେ ମନା ବି କରିଥିନୁ, ନେଇ ଥାଉ, ନେଇ ଆନିଦେବ କିଛି ବୋଲିକରି, ହେଲେ ବି ସେମାନେ ଆନି ଦେଇଥିଲେ। ଏଇଟା ମାନେ ସାଧା ତଡ଼କା ଏ, ଦାଲର ତଡ଼କା ଆଉ ଆଲୁ ଭୁଜିଆ। ଭଲ୍ ଲାଗୁଥିଲା, ଟେଷ୍ଟ ଲାଗୁଥିଲା ଏ। ଶୁଖା ରୁଟି ସାଙ୍ଗେ ମାନେ ଦାଲର ତଡ଼କା ବହୁତ ବଢ଼ିଆ ଲାଗୁଥିଲା। ତ ଏଇଟା ଏଛେନ୍ ଆମେ ଏଇଟା ସବୁ ଖାଇ ବସିନୁ, କାଁ କରି 9 ବାଜିଗଲାନ। ଆମର୍ ପହଞ୍ଚୁ ପହଞ୍ଚୁ ଘରକେ ଆମର୍ 1 ହିଁ ବାଜିଯିବା, ତ ଏଇଥିର୍ ଲାଗି ବୋଲିକରି ତ ସେମାନେ ଆନି ଦେଇଥିଲେ। ତ ଏଇଟା ଏଛେନ୍ ଆମେ ଖାଇ ଦଉଛୁଁ, 10 ବାଜିଗଲାନ। ତ ଏଇଟା ଏଛେନ୍ ଖାଇ ଖୁଆ ଦେଇକରି ତାପରେ ଏଛେନ୍ ତ ଯିବାର, ଏଛେନ୍ ଘର୍ ପହଞ୍ଚିବାର ବହୁତ ଲେଟ୍ ଅଛି ତାଲି। ସେମାନେ ସବୁ ଆନି ଦେଇଥିଲେ, ଦନା ଉନା ତୁମର ସବୁ ଏଇଟା ଆନି ଦେଇଥିଲେ ଖାଇବେ ବୋଲି ଢାଲି ଢାଲି କରି। ତ ଏଇଟା ସବୁ ଏଇଟା ଆମେ ଖାଇ ଖୁଆ ଦେମୁ, ତାପରେ ଫିର୍ ବସିଥିମୁ। ତ 1 ବଜେ ହିଁ ଆମେ ପହଞ୍ଚିମୁ। ବହୁତ ଲେଟ୍ ଅଛେ ପହଞ୍ଚା ପହଞ୍ଚି। ଆଉ ଗାଡ଼ି ବି ଟିକେ ଟିକେ ମାନେ ଯୋଉ ସ୍ପିଡ଼ ଚାଲଲେ ମାନେ ଯେନ୍ କହେସନ୍, ତ ଭଲ୍ ଜଲ୍ଦି ପହଞ୍ଚି, ଫେର୍ ଅଟକି ଅଟକି କରି ଗାଡ଼ି ଯାଏସି ବେଲେ ହେଇଥିର୍ ଲାଗି ବୋଲିକରି ପହଞ୍ଚିବାର୍ ଟିକେ ତ ଲେଟ୍ ହେଇ ହିଁ ଯାଏସି। ତ ଏଇଟା ଆମେ ସବୁ ଖାଇ ଖୁଆ ଦେମୁ, ତାପରେ ଆମର୍ ପହଞ୍ଚିମୁ ଘର୍। ରାତିରେ 200। 1229। ଦେଖାନି। ତ ଏଇଟା ଆମେ ଆସିକରି ପହଞ୍ଚିଗନୁ ରାଉରକେଲା, ଆଉ ପୁରା 1 ବାଜିଗଲା ପହଞ୍ଚୁ ପହଞ୍ଚୁ। ତ ଏଇଟା ଏଛେନ୍ ଆମେ ଯାଉଛୁଁ, ମାନେ ଅଟୋ ଉଟି ଧରିକିନା ସିଧା ଘର୍ ଯିବାର ହେମା। ଆଉ ଷ୍ଟେସନ୍ ତ ସବୁବେଲେ ହିଁ ଏନ୍ତା ହୋ ହାଲା ଚାଲି ହିଁ ଥିସି ହେ। ତ ଏଇଟା ଏଛେନ୍ ଆମେ ଆରାମସେ ଆମର୍ ରାଉରକେଲା ପହଞ୍ଚି ଗନୁ। ଆଉ ନିଜର୍ ଘର୍ ଆସ୍ଲା ପରେ ବହୁତ୍ ଭଲ୍ ହିଁ ଲାଗ୍ସି ଆଏ। ତ ଏଇଟା ଏଛେନ୍ ଚଲୋ ଅଟୋ ଦେଖମା, କେନ ଅଟୋ ଉଟି, ଅଟୋ ତ ଲାଗି ହିଁ ଥିସି ଏ। ତ ଚଲୋ। ବହୁ, ହାଏ କର ଟିକେ। ଫାଇନାଲି ଆମେ ଘର୍ ଆସିକରି ପହଞ୍ଚି ଗନୁ ଫ୍ରେଣ୍ଡସ୍। ତ ଆପଣମାନକୁ ମୋର୍ ଭିଡ଼ିଓ କେନ୍ତା ଲାଗଲା? ଆଶା କରୁଛେଁ ମୋର୍ ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତ ଫ୍ରେଣ୍ଡସ୍, ଇଟା ଝୁଣ୍ଟି ବି ପକେଇଥିଲା, ହେତେବେଲେ ମଗଶିର ମାସ୍ ଚାଲିଥିଲା। ତ ବୁଧବାର ଦିନ ଆଏ, ତ ରାତି ସବୁ ଧୁଆ ଧୁଇ କରି ଝୁଣ୍ଟି ଫୁଣ୍ଟି ପକେଇ ଦେଇଥିସନ୍। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ହିଁ ଏଣ୍ଡ କରୁଛେଁ। ଆଶା କରୁଛେଁ ମୋର୍ ଭିଡ଼ିଓ ଆପଣଙ୍କୁ ବହୁତ ଭଲ୍ ଲାଗବା। ଆଉ ନୂଆ ଭିଡ଼ିଓ ନେଇକି ଫିର୍ ଆପଣଙ୍କ ପାଖେ ଆସ୍ମି। ବାଏ ସମସ୍ତଙ୍କୁ।